ହ୍ୟାଲୋ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ। ମୁଇଁ ଏବେ ମର୍ଣ୍ଣିଂ ୱାକ୍, ଆମର ସଲାଲି ମର୍ଣ୍ଣିଂ ୱାକ୍ ଯାଉଛେଁ। ମର୍ଣ୍ଣିଂ ୱାକ୍‌ନୁ ଗାଧେଇ ଗୁଧା କରି ଆସିଲା ପରେ ଏଟା ମୁଇଁ ରନ୍ଧାବଢ଼ା କଲି। ରନ୍ଧାବଢ଼ା ଜଷ୍ଟ ସରବାକେ ଯାଉଛେ, ନାଇଁ ସରବାର୍ ତା, ଅଧା କରିଛେଁ, ଅଧା ଏବେ ଆର୍ ରୋଷେଇ କରୁଛେଁ ତା। ଏଟା ତ ଦାଏଲ୍ କରିଛେଁ। ଦାଏଲ୍ ତ ହେଇଗଲାନ, ଅଧା ବାକି ଅଛେ ତ, ସାଲାଡ୍ ବି ହେଲାନ। ଏଟା ସାଲାଡ୍ ବି ହେଲାନ। ଦେଖୁଛେଁ ଆପଣମାନେ କି କାଁ କାଁଟା ସବୁ କରିଛେଁ ଯେ। ଏଟା କୁମଡ଼ା ପତର ଶାଗ୍, କୁମଡ଼ା ପତର ଶାଗ୍, ତାପରେ ଚନା ମସଲା, ଏଟା ହଉଛେ ଚନା ମସଲା। ଦେଖୁଛେଁ ଆର୍ କାଣା ସବୁ କରିଛେଁ ଯେ। ଭାତ୍, ସାଲାଡ୍, ଚନା ମସଲା, କୁମଡ଼ା ଶାଗ୍, ଦାଏଲ୍, ଏଇଟା ଛତୁ ତରକାରୀ, ଆମ୍ ବି କାଟିଛେଁ। ଏଇଟା ଛତୁ ତରକାରୀ ଦେଖୁଛେଁ ଆପଣମାନକେ କେନ୍ତା ଦିଶୁଛେ ଯେ ବନେଇଛେ ଛତୁ ତରକାରୀ। ଦେଖୁନ୍, ଛତୁ ତରକାରୀ। ରୋଷେଇ ସରିଲା ପରେ ଆମେ ସବୁ ଏଟା ଖାଇ ବସିଛୁ। ଏସବୁ ଖାଉଛୁ ଆମେ ସବୁ ବସିକିନା। ଫିର୍ ସନ୍ଧ୍ୟାବେଲେ ମୁଇଁ ଆମ ନୂଆ ଘର ଆଡ଼େ ବୁଲି ଯାଇଥିଲି, ତ ନାନୀ ଗୁଟେ ଝାଡ଼ୁ ବନଉଥିଲା, ତ ମୋକେ ବି ଇଚ୍ଛା ଲାଗଲା ଯେ ମୁଇଁ ବି ଝାଡ଼ୁ ବନାଲି। ଆଗର୍ ଦିନେ ଏନ୍ତି ଆମର୍ ଆଈ ମାନେ ନିଜେ ଝାଡ଼ୁ ବନେଇ କରି ଘର୍ ଦୁଆର୍ ସଫା କରୁଥିଲେ, ତ ମୁଇଁ ବି ଝାଡ଼ୁ ବନାଲି। ଦେଖୁନ୍ ଗାଇସ୍, ମୁଇଁ ଝାଡ଼ୁ ବନଉଛେଁ। ଦେଖୁନ୍। କେନ୍ କେନ୍ ଏନ୍ତି ଝାଡ଼ୁ ବନେଇ ଜାନିଛନ୍ ଯେ? ଦେଖୁନ୍, ମୁଇଁ ବି ଝାଡ଼ୁ ବନଉଛେଁ ଏବେ।